ଦେଖାଯାଉଛି। ହାଇ ରେବିଟ୍। ହେଲୋ, ହାଇ, ନମସ୍କାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲସେ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ମୁଇଁ କଳାହାଣ୍ଡି ଗର୍ଲ welcome କରୁଛେଁ ଆପଣମାନଙ୍କୁ ଅଲ୍ ଟାଇମ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ସୁନ୍ଦର ଦେଖାଯାଉଛି। ତ ଆପଣମାନେ ଭାବୁଥିବେ କି ଇମାନେ କାହିଁ ଯାଇଛନ୍ ବୁଲି ବୋଲିକିନା। ତ ଆଜି ଆମେ ମୋର୍ ବାପାର ମାଉସୀ ଘରକେ ବୁଲି ଆସିଛୁଁ। ତ ସେମାନେ ବି ଆମର୍ ଗାଁରେ ହିଁ ରହେସନ୍, ଆମର୍ ଘର୍ ପାଖେ ଏକା। ପାଖେ ମାନେ ହଁ, ହବା ଗୁଟେ 200 ମିଟର୍ ଖଣ୍ଡେ ହେନ୍ତା ପାଖେ ଏକା। ତ ଆଜି ଆମେ ତାଙ୍କର୍ ଘରକେ ବୁଲି ଆସିଛୁଁ। ତ ଇଟା ଦେଖନ୍, ତାଙ୍କର୍ ଘରେ କ୍ୟୁଟ୍ କ୍ୟୁଟ୍ ରେବିଟ୍ ମାନେ ଅଛନ୍ ତିନିଟା। ତ ଆପଣମାନେ ଦେଖିପାରୁଥିବେ କି ବହୁତ ହି ସୁନ୍ଦର ଦେଖାଯାଉଛନ୍। ଏଟା ମଛର୍ ନାଇଁ ଚାବୁ ଇମାନକେ ବୋଲିକି ଜାଲି ଦେଇଛନ୍, ଆଉ ରାତିରେ ପୁରା କଭର୍ କରିଦେସନ୍। ଏବେ ଟିକେ ଅଛି। ତ ବହୁତ ଦିନୁ ମୋର୍ ଜେଜେମାକେ ଦେଖି ନାଇଁ ଯାଇଥାଇ, ତ ଯିମା ଟିକେ ବଏନୁ। ଆଉ ଇଟା ମୋର୍ ମା ଆଉ ମୁଇଁ ଆସିଛୁଁ। ତ ଇଟା ଦେଖନ୍, ଇଟା ହଉଛନ୍ ମୋର୍ ବାପାର ମାଉସୀ ଯେନ୍ ବସିଛନ୍, ଆଉ ଇଟା ଆମେ ତାଙ୍କର୍ ଘରକେ ଆସିଛୁଁ। ଆଉ ସେ ସାଇଡ଼୍ରେ ଦେଖନ୍, ଯେନ୍ ରେବିଟ୍ ମାନେ ଦେଖାଲି, ହେମାନେ ଅଛନ୍। ଆଉ ବହୁତ ହି ସୁନ୍ଦର ସୁନ୍ଦର ଫ୍ଲାୱାର୍ ମାନେ ରଖିଛନ୍। ତାଙ୍କର୍ ଘରେ ସବୁ ଗଛ୍ ଅଛେ। ତ ଇଟା ଦେଖନ୍, ରୋଜ୍ ମାନେ ବହୁତ ସୁନ୍ଦର ଦିଶୁଛେ ଆଉ ବହୁତଟେ ଅଛେ ପୁରା। ଦେଖିକିନା ପୁରା ମନ୍ ଖୁସ୍ ଲାଗିଗଲା। ଇଟା ସବୁ ରୋଜ୍ ମାନେ ସବୁ ମୋର୍ ସୁଇଟି ଚାଚି ଲଗେଇଛନ୍, ଆଉ ସେମାନେ ବହୁତ କେୟାର୍ ନେସନ୍ ସବୁ ଗଛ ପତ୍ର ମାନଙ୍କରଟା। ଆଉ ରୋଜ୍ ମାନେ ବି ଦେଖନ୍ ତ ପୁରା ସ୍ପେସିଆଲି ରୋଜ୍ ଉପରେ ହିଁ ମୋର୍ ଧ୍ୟାନ ଅଛି, ମାନେ ବହୁତ ସୁନ୍ଦର ଲାଗୁଛେ, ଏକ୍ସଟ୍ରିମଲି ବ୍ୟୁଟିଫୁଲ୍ ରୋଜ୍। ତ ଇଟା ଦେଖନ୍, ଆମେ ଏବେ ତାଙ୍କର୍ ବାରିଆଡ଼େ ଆସ୍ନୁ, ଆର୍ ମୋର୍ ଚାଚିକେ ମୁଇଁ ନେଇ କହେବାର୍ ମୁଇଁ ଆସୁଛେଁ ବୋଲି, ତ ସରପ୍ରାଇଜଟେ ଦେମା। ତ ଇଟା ଦେଖନ୍, ଜାମ୍ ଗଛ୍ ମାନେ ବି ବହୁତଟେ ଅଛେ, ଆଉ କେନ୍ତା ବଢ଼ିଆ ସେ ଫଲିଛେ ଜାମ୍ ମାନେ, ବହୁତ ସୁନ୍ଦର ସୁନ୍ଦର ଲାଗୁଛେ। ଅରେଞ୍ଜ ମାନେ ବି ଦେଖନ୍, ଅରେଞ୍ଜ ପୁରା ଗଛ ମାନେ ଯେତେ ଦେଖୁଛନ୍, ଏଟା ଅରେଞ୍ଜ ଗଛ ପୁରା ଫୁଲ୍ ଅଛେ ସବୁନେ ପୁରା। ଇଟା ଦେଖନ୍ ପୁରା କେତେ ପାଖେ। ଗଛେ ପୁରା ଫୁଲ୍ ହେଇଛେ, ପତ୍ର କମ୍ ଆଉ ଅରେଞ୍ଜ ଅଧିକା ଏନ୍ତା ଦେଖାଯାଉଛି। ସରପ୍ରାଇଜ୍, ଆମେ ଆସିଗଲୁ। କିଏ ଗୁଟେ ବୋଲୁଥିଲେ ଯେ। ମୁଇଁ ଚାଚା ଥିଲେ ଯେ ନି ଯେ, ଫ୍ରେଶ୍ ହେଇକି ଗଲେ, ବାହାରକେ ଯିବେ, ତାରପରେ ଯିବେ ବୋଇଲି। ରେଡ଼ି ହଉଥିଲି। ତ ଏବେ ମୋର୍ ଚାଚି ଆସ୍ଲେ ଆଉ ଦେଖିକିନା ପୁରା ବହୁତ ଖୁସ୍ ହେଇଗଲେ। ଆଉ ଆକ୍ଚୁଆଲି ସରପ୍ରାଇଜ୍ ଦେଲି, ମୁଇଁ କହି ନାଇଁ ଥାଇ ଆସୁଛେଁ ବୋଲି। ତ ଏବେ ଚାଲନ୍ ବାକି ବାରିଆଡ଼େ ବୁଲମା ଆଉ ଦେଖମା ମୋର୍ ଚାଚି ସାଙ୍ଗେ। ବଢ଼ିଆ ଲାଗୁଛି। କୁକୁର୍ ଭୁକୁଛନ୍ କେନ୍ତି? କୁକୁର୍ ଆମ ଘରଟା ତ। ଘରେ କୁକୁର୍ ଗୁଟେ ରଖିଛ କେଁ? ଆୟୁଷ ତ, ସେ ତ ଦେଖୁଛୁ। ସେ ଦୁନିଆର ଜୀବଜନ୍ତୁ ଆନିକିନା ଘରେ ରଖିଦେବ। ସେ ଆନିମଲ୍ ଲଭର୍ ହେଇଗଲା କେଁ? ହଁ, ପୁରା। ହେ ଭଗବାନ। ମତେ ଚାବା ଚୁବି ନି କରେ। ନାଇଁ, ନାଇଁ ଚାବି। କାଁ ହେଲା? ମତେ କୁକୁର୍ ଗୋଟେ। ଘରେ ବସି ତିନି ଥର କ୍ଷୀର ଖାଇଲା ନା, ଛାଡ଼ି ଦିଅ ବୋଇଲାକେ ବି ନାଇଁ ବୋଲୁଛନ୍ତି। ଏ, ଚା ବୋଇଲି ପରା। ହଁ, ଗୋଟେ ବିଧା ମାରିଦେବି। ବୋଇଲେ ମତେ କୁଣ୍ଡା ବୋଲୁଛି। ପିଙ୍କ, ଥ, ଥ। ଇହାଦେ ଇଆଡ଼ୁ ପାଖ ହେବା। ଇଆଡ଼ୁ ପାଖେ ଗୋଟେ ଫୁଟିଛେ। ମୋର୍ ବାବା ଖରାପ ହେଲା ଦିନୁ ମୁଇଁ ଇଟା ଯତ୍ନ ଫତ୍ନ କିଛି ନାଇଁ କରବାର୍, ନହେଲେ କେତେ ଫୁଲ୍ ଫୁଟସି। ଆଉ ଫୁଟତା ନା, ନା? ତ ଇଟା ଦେଖୁନ୍, ମତେ ପୁରା ବହୁତ ହି ଖୁସି ଲାଗୁଛେ ପିଙ୍କ କଲର୍ର ମନ୍ଦାର ଫୁଲ ଦେଖିକିନା, ମୁଇଁ କେଭେ ନାଇଁ ଦେଖିଥାଇ। ଆଉ ଇଟା ଦେଖୁନ୍ ମିର୍ଚା ଗଛ୍ ମାନେ, ଇ ମିର୍ଚା ଏତେ ଛୋଟ୍ଟେ, ବାକି ନିଏ ବହୁତ ରାଗ କରସି ପରେ କହୁଥିଲେ। ଆଉ ମୋର୍ ଚାଚି ଟିକେ ତାଙ୍କର୍ ମା ଘରକେ ଯାଇଥିଲେ, ବେଶୀ ଭଲସେ ପାଣି ପୁଣା ନାଇଁ ଦେଇଥାଇ 8-10 ଦିନ ହେଲା, ତ ସେଥିଲାଗି ଗଛ ମାନେ ଟିକେ ଶୁଖି ଶାଖି ଯାଇଛେ। ତ ଇଟା ଦେଖୁନ୍ ଗୁଟେ ଭେରାଇଟିର ଫୁଲ୍, ପୁରା ସବୁ ଭେରାଇଟିର ଜିନିଷ ପୁରା ଇନେ ପାଇବେ। ବହୁତ ହି ସୁନ୍ଦର କିନା ବଢ଼ିଆ ସେ ସଜେଇକି ରଖିଛନ୍ ଗାର୍ଡେନକେ। ଆଉ ଏବେ ଦେଖୁନ୍, ଏଟା ମୋର୍ ଭାଇ ସ୍କୁଲରୁ ଆସ୍ଲା। God bless you. ଆଉ ଇଟା ଦେଖନ୍ ଅମୃତଭଣ୍ଡା ଗଛ୍, ପୁରା ଗଛେ ଫୁଲ୍ ହେଇଛେ ଆଉ ବହୁତଟେ ଅମୃତଭଣ୍ଡା ବି ଫଲିଥିଲା। ଆଉ ନିକେ ଇନେ ହଂସମାନେ ବି ଥିଲେ, ଦେଖାମି ରହନ୍ ଆପଣକେ ଲାଷ୍ଟକେ। ହଂସମାନେ ଟିକେ ଫେର୍ ଘୁଞ୍ଚି ଗଲେ, ହାଡ଼େ ଯାଇଛନ୍। ତ ଇଟା ଦେଖନ୍ ଲେମ୍ବୁ ଗଛ୍ ବି ଅଛେ, ଲେମ୍ବୁ ବି ବହୁତଟେ ଫଲିଛେ। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ମୁଇଁ ଇନେ ଏଣ୍ଡ କରୁଛେଁ। ଆଉ ଭିଡିଓଟା ଭଲ୍ ଲାଗିଲେ ଲାଇକ୍ଟେ କରନ୍, ଫ୍ରେଣ୍ଡମାନଙ୍କ ସାଙ୍ଗେ ସେୟାର କରନ୍, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ତ ଏବେ ଦେଖନ୍ ହଂସମାନେ ବି ଆଇଲେ। ତ ଆଜିର ଭିଡିଓଟା ମୁଇଁ ଇନେ ଏଣ୍ଡ କରୁଛେଁ, ରହିଲି, ନମସ୍କାର।